ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା, ଭାଇ, ବହେନ୍‌ମାନକୁ ମୋର୍ ଜୁହାର୍। ଭିଡିଓରେ କେହି ବି ନୂଆ ଅଛନ୍ ବୋଇଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍‌ଟେ କରିଦେବେ। ଆଜିର୍ କଥାନି ଠେକୁଆ କଇଁଛ। ଗୁଟେ ଛୋଟ୍ ଜଙ୍ଗଲ୍ ତି ସୁନ୍ଦର୍ ସୁନ୍ଦର୍ ଘର୍ ଦୁଆର୍ କରି ପଶୁ ପକ୍ଷୀମାନେ ରହୁଥନ୍। ସେମାନେ ଚରି ବୁଲି ଆସି ପାଖର୍ ବନ୍ଧେ ପାଏନ୍ ପିଇ ସେ ପାଖର୍ ପଡ଼ିଆରେ ଘାଏ ବସି ଦୁଃଖର୍ ସୁଖର୍ କଥା ହୁଅନ୍। ସେମାନଙ୍କର୍ ଭିତ୍ରେ ଗୁଟେ ବଡ଼କୁଆ ଠେକୁଆଟେ ଥାଏ। ସେ ତାର୍ ତାର୍ କଥା କରବା, କାହାରିର୍ କଥା ନାଇଁ ଶୁନେ। ସବୁ କଥାକେ ବଢ଼େଇ ଚଢ଼େଇ କରି କହେବା। ମୁଇଁ ସବୁ କଥାନେ ଆଗୁଆ, ମୋର୍ ଏନ୍ତା କିଏ ନାଇଁ ବୋଲି ଦେଖେଇ ହେବା। ତାର୍ ଇ ଗୁଣର୍ ଲାଗି ତାହାକେ କିଏ ପସନ୍ଦ ନାଇଁ କରୁଥନ୍। ଥରେ ସବୁ ପଶୁପକ୍ଷୀ ପଡ଼ିଆରେ ବସି ଏନ୍ତା କଥା ହଉ ହଉ ବଡ଼କୁଆ ଠେକୁଆ କହେସି, "ମୋର୍ ଏନ୍ତା ଜୋର୍‌ସେ ଇ ଜଙ୍ଗଲରେ କିଏ ନାଇଁ ଦୌଡ଼ି ପାରନ୍।" ସବୁ ପଶୁପକ୍ଷୀ ଇ ତ ସବୁବେଲେ ଏନ୍ତା ବଡ଼କୁଆଟା ବୋଲି ତାର୍ କଥାକେ ନାଇଁ ଶୁନ୍ଲା ଏନ୍ତା ହେସନ୍। ହେଲେ ଠେକୁଆର୍ କଥାକେ ଶୁନି କଇଁଛ ଗୁଟେ କହେସି, "ମୁଇଁ ତୋର୍ ଏନ୍ତା ଦୌଡ଼ି ପାରମି।" ଇ କଥା ସବୁ ପଶୁପକ୍ଷୀ ଶୁନି ଭକୁଆ ଛାଡ଼ସନ୍। କଇଁଛ କଥା ଶୁନି ଠେକୁଆ ଜୋର୍ ଜୋର୍‌ସେ ହସ୍‌ସି ଆର୍ କହେସି, "କେଡ଼େ କେଡ଼େ ବୀର ଗଲେ ହଟି, ଇ ଚିଙ୍ଗ୍‌ରି ଚାଟି ହେଉଛେ କଟି, ମତେ ଦୌଡ଼ିବାରେ କିଏ ପାରବା କେଁ?" କଇଁଛ, "କାଏଁ ହେଲା ନାଇଁ ପାରମି? ଇ ସଂସାରେ ଏନ୍ତା କିଛି କାମ୍ ନାଇଁ ଯେ ଚାହେଁଲେ ନାଇଁ କରିପାରବା। ଭଗବାନ୍ ଯାହାକେ ଯେନ୍ତା ଶକ୍ତି ଦେଇ ପଠେଇଛନ୍।" ହେତ୍‌କେ ଠେକୁଆ କହେସି, "ଦେଖ ଭାଇମାନେ, ଇ କଇଁଛ ମୋର୍ ଏନ୍ତା ଦୌଡ଼ି ପାରମି କହୁଛେ। ଠିକ୍ ଅଛେ, ଆଜି ତାର୍ ମୋର୍ ଭିତ୍ରେ ଦୌଡ଼ ପ୍ରତିଯୋଗିତାଟେ ହେଉ। ଯିଏ ଜିତ୍‌ବା ସେ ଇ ଜଙ୍ଗଲରେ ରାଜା ହେବା, ଯିଏ ହାରବା ସେ ଇ ଜଙ୍ଗଲ ଛାଡ଼ି ପଲାବା।" ସଭେ ପଶୁପକ୍ଷୀ ହଁ କରସନ୍ ଆର୍ କହେସନ୍, "ଇ କୋଶେ ଦୂରର୍ ଠୁଟା ପାହାଡ଼କେ ଯିଏ ଆଗେ ଯିବା ସେ ଜିତ୍‌ବା।" ଠେକୁଆ, କଇଁଛ ହଁ କରସନ୍। ତାକର୍ ଭିତ୍ରେ ଦୌଡ଼ ପ୍ରତିଯୋଗିତା ହେସି। ଠେକୁଆ ଆଗ୍ ଦୁଇ ଗୋଡ଼୍ ଫିକି ଫିକି ଛନ୍ ଘଡ଼ିକେ ଅଧେ ଦୂର୍ ପଲେଇ ଯାଇସି। ଆର୍ ଦେଖ୍‌ସି ଯେ କଇଁଛ କାହିଁ କେତେ ଦୂରେ ରଙ୍ଗି ରଙ୍ଗି ଧୀରେ ଧୀରେ ଚାଲି ଆସୁଛେ। ଠେକୁଆ କହେସି, "ମୁଇଁ ବି କାହାର୍ ସାଙ୍ଗେ ଦୌଡ଼ ପ୍ରତିଯୋଗିତା କରିଛେଁ? କାହିଁ କଇଁଛ, କାହିଁ ମୁଇଁ, ତାର୍ ସାଙ୍ଗେ ଫେର୍ ଦୌଡ଼ ପ୍ରତିଯୋଗିତା। ଛାଡ଼, ତାର୍ ଯେନ୍ ଚାଲି, ସେ ଇ ଠୁଟା ପର୍ବତ୍‌କେ ପହଞ୍ଚିବାକେ ଦିନ୍ ସରିଯିବା। ମୁଇଁ ଇ ଗଛ୍ ତଲେ ଟିକେ ଶୋଇ ପଡ଼୍‌ସି" କହି ଗୁଟେ ଝଙ୍କାଲିଆ ବରଗଛ୍ ତଲେ ଟିକେ ଶୋଇ ପଡ଼୍‌ସି। ବରଗଛର୍ ଥଣ୍ଡା ପବନର୍ ମାଡ଼େ ଗଭୀର୍ ନିଦେ ଶୋଇ ପଡ଼୍‌ସି। ଇଆଡ଼େ କଇଁଛ ଧୀରେ ଧୀରେ ରଙ୍ଗି ଆସୁଥିସି। ବାଟେ ଠେକୁଆକେ ଶୋଇବାର୍ ଦେଖି ଟିକେ ହସି ଫେର୍ ଆଗ୍‌କେ ଚାଲ୍‌ସି। ଏନ୍ତା ଯାଇ ଯାଇ ଠୁଟା ପାହାଡ଼ ଉପରେ ପହଞ୍ଚି ଯାଏସି। ସବୁ ପଶୁପକ୍ଷୀ କଇଁଛ ଜିତିଗଲା, ଜିତିଗଲା ବୋଲି ତାଲି ମାରସନ୍। ଇ ହୋ ହାଲା ଆବାଜ୍ ଶୁନି ଠେକୁଆର୍ ନିଦ୍ ଭାଙ୍ଗି ଯାଇସି। ସେ ଦେଖ୍‌ସି ଯେ କଇଁଛ ଠୁଟା ପାହାଡ଼ ଉପରେ ପହଞ୍ଚି ସାରିଛେ, ଆର୍ ସଭେ କଇଁଛ ଜିତିଗଲା, ଜିତିଗଲା ବୋଲି ତାଲି ମାରୁଛନ୍। ଠେକୁଆ ଲାଜେ ଶର୍ମେ ହେଇଯାଇସି। ସଭେ ପଶୁପକ୍ଷୀ ଠେକୁଆକେ ଦେଖି ହସି ପକାସନ୍। ଏତେ ବଡ଼ କଥା କହୁଥିଲା, କଇଁଛର୍‌ନୁ ହାରିଗଲା। ଠେକୁଆ ବୁଝିପାରସି, ଜୀବନରେ କାହାକେ ବି ଅତି ସାନ୍ ନାଇଁ ଭାବବାର୍ କଥା। ଆର୍ ଖେଲର୍ ନିୟମ୍ ହିସାବେ ଠେକୁଆ ହେତ୍ତା ମୁଡ଼ି ହେଇ ଜଙ୍ଗଲ ଛାଡ଼ି ପଲାସି। କଇଁଛ ସେ ଜଙ୍ଗଲରେ ରାଜା ହେସି।